ଆଜି ଦେଖୁନ୍, ସକାଲ ସକାଲ ମକେ ଟିକେ ଖଡ଼ିଆର ଯିବାର ପଡୁଛେ, ଯେହେତୁ ଆମର ଗାଡ଼ି ବ୍ୟାଟେରୀ ଚାର୍ଜ ଉତରି ଗଲା ସକାଲୁନ୍ ସକାଲୁନ୍। ଆର୍ ଏଠି ଦେଖିପାରୁଥିବେ, ଆମର ଭୂମି ବି ସାମନେ ଖାଡ଼ା ଅଛେ। ଏଟା ଖଡ଼ିଆରେ ଅଲରେଡ଼ି ପହଞ୍ଚି ଗନି। ତୁକୁଲା ଯିବାର ରାସ୍ତାରେ ଦେଖୁନ୍, ଏଟା ବହୁତ ଚେକିଂ ଚାଲୁଛେ। ଏଟା ପୁଲିସ ବାଲେ ଇଲେକ୍ସନ ଲାଗି ତ ଆଜି ଥିଲା ଯେ। ଅଲରେଡ଼ି ଦେଖୁନ୍, ଏଟା ମୁଇଁ ଲେଦ୍ ଦୁକାନ ପହଞ୍ଚି ଗନି। ଏନୁ ଯେନ୍ ଟିକେ ବୋର୍ କରୁଛେଁ ଏଟା ବାଇକ୍‌ର। ଦେଖୁଥିବେ ଗାଇସ୍, ଏଟା ଅଲରେଡ଼ି ପହଞ୍ଚି କରି ଏଟା ବୋର୍ ବୋରା କରି ସାରିନି ନା। ଅଲରେଡ଼ି ଭାଗି ଆସିନି। ଏଟା ଦେଖୁନ୍, ମୋଟରସାଇକେଲର ପାର୍ଟ ସାମାନ ଯେନ୍ ଏନେ ମିଲସି ସତ୍ୟମ ଦା ପାଖେ, ଏନେ ଟାୟାର ଫାୟାର ସାମାନ ପତ୍ର ଯେନ୍ଟା କିଣି କରି ଭାଗି, ଏଟା ଦେଖୁନ୍, ଭାଗି ଆସବାର ଲାଗି ଏଟା କରୁଥିଲି ନା, ଆର୍ ଗୁଟେ ସାମାନ ପାସରି ଗନି। ଅଲରେଡ଼ି ଦେଖୁନ୍, ତାର ଭାଗି ଆସିନି ଆମର ଶ୍ୟାମ ଦା ପାଖେ, ଗାଡ଼ିର ଜେସିବିର ଲାଇଟ୍ ଦିଟା ଯେନେ ଜଲୁଛେ ଯେ ଆନନି। ତାର ଅଲରେଡ଼ି ମୁଇଁ ଚପଲ ଦୁକାନକେ ପହଞ୍ଚି ଗନି, ଆମର ଭୂମି ଲାଗି ଚପଲ ଗୁଟେ କିନନି। ତାର ଭାଗି ଆସିନି। ଏଟା ଦେଖୁନ୍, ଚପଲ ଦୁକାନରୁ ଭାଗି ଆସିନି ଏଟା ଘରକେ। ଘରକେ ଆସିନି, ଆମର ଭୂମି ଚପଲ ପିନ୍ଧିଲା, ଚପଲ ପିନ୍ଧିକି ଠିକ୍ ଅଛି ବେଲା ଖୁସି ହେଇଗଲା। ଆଜିର ଭିଡ଼ିଓ ଏତ୍କି ଥିଲା। ଜାଗା ଯଦି ଭଲ ଲାଗେ ଲାଇକ୍ ଆର୍ ସେୟାର କରବ, ନାଇଁ ଭୁଲବ।